ହାଏ, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ। ସକାଳୁ ସକାଳୁ ମୁଇଁ ତ ପୁରା ଗାଧି ପାଧି ସାରିକରି ରେଡ଼ି ହେଇଗଲିନ ପୂଜା ପୂଜି କରିକରି। ହେଲେ ଆଜି କାଣା ଟିଫିନ୍ କର୍ମା ଦେଖା। ସକାଳୁ ସକାଳୁ ଯଦି ଭଲ୍ କରି ଟିଫିନ୍ଟା ହେସି, ପୁରା ଦିନଟା ଭଲରେ କଟ୍ସି। ଆଉ ଟିଫିନ୍ଟା ଯଦି ଭଲ୍ ହେସି, ବହୁତ ଖୁସି ଲାଗ୍ସି। ତାପରେ ଗୋଟେ ଚଟପଟା ଟିଫିନ୍ ହେଲେ ଭଲ୍ ଲାଗ୍ବ ସକାଳୁ ସକାଳୁ। ତ ଆଜି ସମସ୍ତେ ତ ଟିଫିନ୍ କରିଥିବେଣି, କାଣା କାଣା ଟିଫିନ୍ କରିଥିବେ। ଆଜି ମୁଇଁ ବ୍ଲଗ୍ଟା ସମ୍ବଲପୁରୀରେ ବନଉଛେଁ। ତ ଚାଲୁନ୍ ଦେଖବା ମୋର୍ ଟିଫିନ୍ କାଣା ବନାମା। ଆସୁନ୍। ତ ମୁଇଁ ଚାଲ୍ନି ଏବେ ରୋଷେଇ ଘରକୁ, କାଣା ଟିଫିନ୍ ବନାମା। ମୁଇଁ ରାତିରୁ ବୁତରେଇକିରି ମଟର୍ ଚଣା ରଖିଦେଇଥିନି। ତ ରାତିରୁ ହେଲେ ଭଲ୍ ବୁତରିବା, ସକାଳୁ ନି ବୁତରେ। ତାକୁ ପ୍ରେସର୍ରେ ଦେଇଦେମା। ଆଉ ପ୍ରେସର୍ରେ ସିଝିଲେ ଟିକେ ଛେଚରା ହେଇକି ସିଝିଲେ ଭଲ୍ ଲାଗ୍ସି ମଟର୍ଟା, ନିହେଲେ ଟାଣ୍ ଟାଣ୍ ରହିଲେ ଭଲ୍ ନି ଲାଗେ। ତ ଆଳୁ ଦୁଇ ଚାରିଟା ଦେଇଦେନି ଆଉ ମୁଇଁ ପ୍ରେସର୍ରେ ବସେଇଦେନି ଟୁପେ ନୁନ୍ ଦେଇକିରି, ଭଲ୍ କରି ସିଝିଗଲେ ପିଇବା ବୋଲି। ତାର୍ ପରେ ମୁଇଁ ବାରିକି ଯାଇଥିନି, ଟୁପେ ଭେରସୁଙ୍ଗା ପତ୍ର ଆଣିଥିନି। ଭେରସୁଙ୍ଗା ପତ୍ର ନି ହେଲେ ମଟର୍ ଚଣାଟା ତରକାରୀ ଭଲ୍ ନି ଲାଗେ। ଆଉ ଭେରସୁଙ୍ଗା ପତ୍ର ଯେନ୍ ତରକାରୀ ପକାବି ବହୁତ ଟେଷ୍ଟ ଲାଗ୍ସି। ତ ସେଥିଲାଗି ମୁଇଁ ଆମର୍ ବାରିରେ ଅଛେ ଗଛ, ଆଉ ସାଙ୍ଗେ ସାଙ୍ଗେ ଆଣିକି ପକାସି। ତ ଭେରସୁଙ୍ଗା ପତ୍ର ଆଣିଲି। ଆଉ ମୁଇଁ ରାତିରୁ ବିରି ବତୁରେଇକି ରଖିଥିଲି। ସାଙ୍ଗେ ସାଙ୍ଗେ ତ ବିରି ନି ବୁତରି ପାରେ, ହେଥିର୍ଲାଗି ମୁଇଁ ରାତିରୁ ବୁତରେଇକି ରଖିଥିଲି। ଆଉ ତାକୁ ଭଲ୍ ଭାବରେ ଧୋଇକରି ନେଇକରି ଗ୍ରାଇଣ୍ଡ କରିନେଲି। ଆଉ ପୁରା ଚିକନ୍ କରିକି, ବେଶୀ ଚିକନ୍ ବି ନି କରେ, ଭଲ୍ କରି ପାଣିଆ ବି ବେଶୀ ନି କରବ, ଯେନ୍ତା ବରା ଟାଇପ୍ର ହବା ଏନ୍ତା କଲି। ତାପରେ ଟିକେ ଭେରସୁଙ୍ଗା ପତ୍ର ପକେଇଦେଲି, ଟିକେ ଜିରା ପକେଇଦେଲି, ଆଉ ଟିକେ ଅଦା ଛେଚିକିରି ପକେଇଦେଲି, ଆଉ ସ୍ୱାଦ ଅନୁସାରେ ଲୁଣ ଦେଇଦେଲି। ଯେହେତୁ ମୁଇଁ ସାଙ୍ଗେ ସାଙ୍ଗେ କରୁଛେଁ, ତ ଏଥିରେ କିଛି ସୁଜି ବି ଦଉଛେଁ। ସୁଜି ନି ଦେଲେ ତ ଖାଲି ବିରି ନି ହୁଏ। ଆଉ ଟିକେ ସୁଢ଼ା ଦେନି, ଖାଲି ସାଙ୍ଗେ ସାଙ୍ଗେ କରୁଛେଁ ବୋଲିକି। ଆଉ ଚୁନ୍ ଚୁନ୍ କରି କାଟି ରଖିଥିବା ପିଆଜକୁ ଦେନି, ଆଉ ଭଲ୍ ଭାବରେ ପୁରା ଗୁଳେଇ ନେବି, ପୁରା ଫେଣେଇଲା ବାଗିର୍ ହେଲେ ଆମର୍ ବିରିଟା ପୁରା ଉଶାସ ହେଲେ ବରାଟା ବହୁତ ଟେଷ୍ଟ ଲାଗ୍ସି। ଆଉ ମୁଇଁ ଏଠି ଗୁଳେଇ ନେନି। ତାପରେ ଆଡ଼େ ଗ୍ୟାସ୍ରେ ଗୋଟେ କଡ଼େଇ ବସେଇ ଦେଇଛେଁ, ରିଫାଇନ୍ ତେଲ୍ ବସେଇ ଦେଇଛେଁ, ପୁରା ଗରମ୍ ହେବାର୍ ଲାଗି ଛାଡ଼ି ନେଇଛେଁ। ତାପରେ ମୋର୍ ତେଲ୍ ଗରମ୍ ହେଇଗଲାନ। ତାପରେ ମୁଇଁ ଏଠି ବରାକୁ ସବୁ ପକେଇ ନେନି, ହାତରେ ସବୁ ଇଏ କରିକିରି, ଏନ୍ତା କରିକିରି ମଝିରେ ଗୋଟେ କଣା କରିଦେଇକିରି ପକେଇଦେଲେ ବରାଟା ବଢ଼ିଆ ସିଝସି। ଆଉ ବରାକୁ କେତେବେଳେ କଞ୍ଚା ନି ରଖ୍ବେ, ଟୁପେ ଲାଲ୍ ଲାଲ୍ ହେଇକିରି ହେଇ ଆସିଲା ବେଳକୁ ବରାଟା ବଢ଼ିଆ ଟେଷ୍ଟ ଲାଗ୍ସି, ନହେଲେ କଞ୍ଚା କଞ୍ଚା ରହିଲେ ଭଲ୍ ନି ଲାଗେ। ତ ବରା ଯେତେବେଳେ ଛାଣବେ, ଟୁପେ ଲାଲ୍ ଲାଲ୍ କରିକି ଛାଣବେ, ତ ବହୁତ ବଢ଼ିଆ ଟେଷ୍ଟ ଲାଗ୍ସି। ଆଉ ଟିଫିନ୍ରେ ବରା ସାଙ୍ଗରେ ତ ଚଣା ଝୋଲ୍ ନି ହେଲେ ବଢ଼ିଆ ଭଲ୍ ନି ଲାଗେ। ତ କି ବଢ଼ିଆ ଚଟନି, ଚଟପଟା ଟମାଟୋ ଚଟନି ହଉ କି ଜାଣା ହଉ, ନି ହେଲେ ଭଲ୍ ନି ଲାଗେ ଖାଲିଟା ଖାଏବାର୍ ଲାଗି ବରା। ତ ଏଦେ ମୋର୍ ବରା ହେଇଗଲାନ, ପୁରା ଲାଲ୍ ଲାଲ୍ ହେଇଗଲାନ। ତ ପୁରା ଆଡ଼େଇ ଦଉଛେଁ। ଆଉ ଆଜିର୍ ବ୍ଲଗ୍ଟା ମୁଇଁ ସମ୍ବଲପୁରୀରେ କହୁଛେଁ, ତ କେନ୍ତା ଲାଗୁଛେ ନିଶ୍ଚୟ କମେଣ୍ଟ କରବେ। ତାର୍ପରେ ମୋର୍ ହେଇଗଲା ସବୁ ପୁରା ଟେଷ୍ଟି ଟେଷ୍ଟି ବରା। ତାର୍ପରେ ମୁଇଁ ଚଣା ଝୋଲ୍ କରବାର୍ ଲାଗି ଏଦେ ଭେରସୁଙ୍ଗା ପତର୍ ଆଉ ଛୋଟ୍ ଛୋଟ୍ କରି ପିଆଜ୍ କାଟି ନଉଛେଁ, ଟମାଟୋ ଦୁଇଟା ବି କାଟି ନଉଛେଁ ଛୋଟ୍ ଛୋଟ୍ କରି। ଆଉ ସବୁ କାଟିକି ରଖିନେଇକି ତାପରେ ଆମେ ଚଣା ଝୋଲ୍ କର୍ମା। ଚଣା ଝୋଲ୍ଟା ବହୁତ ଟେଷ୍ଟି ଲାଗ୍ସି ବରା ଲାଗି। ଆଉ ଟିଫିନ୍ରେ ବି ଭଲ୍ ଲାଗ୍ସି ଚଣା ଝୋଲ୍। ତ ମୁଇଁ ସବୁ କାଟି ନେନି ଏଦେ। ଆଉ ଇହାଦେ ତରକାରୀ ଆରମ୍ଭ କର୍ମା। ବରାକୁ ଚଣା ଝୋଲ୍ ବହୁତ ଟେଷ୍ଟ ଲାଗ୍ସି, ନିଶ୍ଚୟ ଘରେ କରିକି ଥରେ ଖାଏବେ। ତ ମୁଇଁ ରିଫାଇନ୍ ତେଲ୍ ଦେଇଦେନି କଡ଼େଇରେ, ଗରମ ହେଲା ପରେ ତାର୍ପରେ ଟିକେ ଚିନି ପକେଇଦେନି। ଆଉ କାଟି ରଖିଥିବା ପିଆଜ୍ ଆଉ ଭେରସୁଙ୍ଗା ପତର୍କେ ପକେଇଦେନି। ତାର୍ପରେ ପିଆଜ୍କୁ ଭଲ୍ ଭାବରେ ଲାଲ୍ ହେଇଗଲା ପରେ ଭାଜିଦେମା। ଲାଲ୍ ହେଇଗଲା ପରେ ତାର୍ପରେ ବାଟି ରଖିଥିବା ଲେସୁନ୍ ଆଉ ଅଦା, ଜିରା ବଟାକେ ସବୁ ଦେଇଦେମା। ତାର୍ପରେ ମୋର୍ ମସଲା ଟିକେ ଲାଲ୍ ହେଇଗଲେ ଲଙ୍କା ଗୁଣ୍ଡ, ମିର୍ଚା ଗୁଣ୍ଡ ଦେଇଦେମି 1 ଚାମଚ, ମିଟ୍ ମସଲା 1 ଚାମଚ, ହଲ୍ଦି ଗୁଣ୍ଡ 1 ଚାମଚ, ଆଉ କାଟି ରଖିଥିବା ଟମାଟୋ ଦୁଇଟାକୁ ଦେଇଦେମି। ତାପରେ ଟମାଟୋକୁ ସିଝବାର୍ ଲାଗି ଟିକେ ପାଣି ଦେଇଦେମି, ଆଉ ଏଠି ସ୍ୱାଦ ଅନୁସାରେ ଲୁଣ ବି ଦେଇଦେବା। ଆମେ ଟିକେ ଲୁଣ ପକେଇଥିଲେ ଚଣା ସିଝାଲା ବେଲେ, ତ ଇହାଦେ ଟିକେ ଦେଖିକି ଦେମା। ଆଉ ଟମାଟୋ ସିଝିଗଲା ପରେ ଭଲ୍ ଭାବରେ ମସଲାକୁ ମିକ୍ସ କରିଦେଇକି ତାପରେ ମୋର୍ ଚଣାକୁ ସବୁ ଓଜାଡ଼ି ଦେମି। ଆଉ ତାର୍ପରେ ଆମେ ଯେତ୍କି ପାଣି ରଖ୍ବା, ଯେତ୍କି ଝୋଲ୍ ରଖ୍ବା, ଦେଇଦେମା। ମୁଇଁ ସିଝାଲା ପାଣିକେ ଦେଇଦେନି, କାଞ୍ଜି ପକେଇଦେମା ସେ ଚଣା ସିଝା ପାଣିକେ। ଆଉ ତାକୁ ଇହାଦେ ଫୁଟବାର୍ ଲାଗି ଛାଡ଼ିଦେମା ଭଲ୍କି ଟିକେ। ତ ମୋର୍ ରେଡ଼ି ହେଇଗଲା ଚଣା ଝୋଲ୍। ଆଉ କେନ୍ତା ବହୁତ ଟେଷ୍ଟ ଲାଗ୍ସି। ତାପରେ ଆମର୍ ଚିକୁ କେନ୍ତା ଚିକୁ ମୁକୁ ସକାଳୁ ଉଠିକିରି ତାଙ୍କର୍ ଟିଫିନ୍ ଆରମ୍ଭ କରିଦେଲେନ। ଗୁଟେ ବରା ଖାଉଛି ଆଉ ଗୁଟେ ଭେରସୁଙ୍ଗା ପତ୍ର ଖାଉଛି। ଇକା, ହଁ, ହାଇ କରିଦେ, ହାଇ କରିଦେ ଚିକୁ। କାଣା ଦେବି ବୋଲିକରି ସେ ମୋର୍ ପାଖକୁ ନର୍ଦି ଆଉଛେ। ତ ଆଜିର୍ ବରା ମୋର୍ ବହୁତ ବଢ଼ିଆ ହେଇଛେ, ଦେଖୁନ୍, ପୁରା କଅଁଳିଆ କଅଁଳିଆ ହେଇଛେ, ଟାଣ୍ ବି ନି ହେଇ। ତ ଏନ୍ତା ଘରେ ବନେଇକିରି ଖାଉନ୍ ନିଶ୍ଚୟ ଥରେ, ବହୁତ ଟେଷ୍ଟ ଲାଗ୍ବା ଚଣା ଝୋଳକୁ ବରା। ତ ମୁଇଁ ବାଢ଼ି ନେଲି ଆଜ୍ଞାଙ୍କର୍ ଲାଗି ବି। ଆଉ ବରା ସାଙ୍ଗରେ ଟୁପେ ପିଆଜ୍, କଞ୍ଚା ଲଙ୍କା ଆଉ ସନ୍ଧବ ନୁନ୍ ଖାଇଲେ ବହୁତ ବଢ଼ିଆ ଲାଗ୍ସି। ତ ମୁଇଁ ଏଠି ପାମ୍ପଡ଼ ଦୁଇଟା ବି ଛାଣି ନେଇଥିନି। ପାମ୍ପଡ଼ ବି ଖାଇଲେ ଭଲ୍ ଲାଗ୍ସି ଟିଫିନ୍ରେ, ତ ହେଥିର୍ଲାଗି ଛାଣି ନେଇଥିଲି। ଆଉ ସବୁ ଦେଲି ସାର୍ଙ୍କୁ, ସାର୍ ଖାଇକି କହିଲେ ବହୁତ ବଢ଼ିଆ ହେଇଛେ। ତ ତାର୍ପରେ ମୁଇଁ ବି ଆଣିକିରି ଖାଇ ନେଇଥିଲି। ଆଉ ଆଜିର୍ ବ୍ଲଗ୍ଟି ମତେ ଭଲ୍ ଲାଗଲେ ସମସ୍ତଙ୍କୁ ଭଲ୍ ଲାଗ୍ବା ଯଦି ନିଶ୍ଚୟ ଲାଇକ୍, କମେଣ୍ଟ କରବେ। ତ ମୁଇଁ ସମ୍ବଲପୁରରେ ଆଜି ବ୍ଲଗ୍ଟା କରୁଛେଁ, କେନ୍ତା ହେଇଛେ ନିଶ୍ଚୟ ଜଣାବେ, କମେଣ୍ଟ କରବେ। ମୋର୍ ଚ୍ୟାନେଲ୍କୁ ନୂଆ ଥିଲେ ସବସ୍କ୍ରାଇବ୍ କରିଦେବେ ଟୁପେ। ତାର୍ପରେ ମୁଇଁ ବି ଆଣିକିରି ଖାଇ ନେଇଥିନି ଆଉ ବହୁତ ଟେଷ୍ଟି ହେଇଥିଲା। ମତେ ବରା ଆଉ ଘୁଗୁନି ବହୁତ ଭଲ୍ ଲାଗ୍ସି। ତ ମୁଇଁ ଆଣିକିରି ଖାଇ ନେଇଥିନି। ଆପଣମାନେ ବି ନିଶ୍ଚୟ ଘରେ କରିକିରି ଖାଇବେ। ଜୟ ଜଗନ୍ନାଥ, ରହୁଛି, ସାର୍ଙ୍କୁ ଦେବା। ଆଜିର୍ ବରା କେନ୍ତା ଲାଗୁଛେ? ଟେଷ୍ଟି? ଭଲ ଲାଗୁଛେ। ବଢ଼ିଆ ଲାଗୁଛେ। ଆଜ୍ଞା ବି ବଢ଼ିଆ ଲାଗୁଛେ ବଏଲେନ ବରା।